ଆଜି ଏନ୍ତା କାଣା ହେଲା, ମତେ ବସ୍ ଷ୍ଟାଣ୍ଡ ଯିବାର୍କେ ପଡ଼ଲା। ଜୟ ମା ସମଲେଇ, ଜୟ ମା ବିନ୍ଧ୍ୟବାସିନୀ। ତ ୱେଲକମ୍ ଆପଣ ଆଉ ଗୁଟେ ମୋର୍ ନ୍ୟୁ ମିନି ବ୍ଲଗ୍‌ରେ। ଆଜି ଯେନ୍ଟା କି ମୁଇଁ ଷ୍ଟାଡିୟମରୁ ରନିଂ ସାରିକରି ଘରକେ ଫିରୁଛେଁ। ଆଜି ଯେନ୍ଟା କି ମୋର୍ ପାଲି ଥିଲା ବୋଲେ ଜଲ୍ଦି ପଲେଇ ଆସବାର୍କେ ପଡ଼ଲା। ଆଜି ଏହା ହଉଛେ ଆଲୁ ଭଜା, ଆଉ ତାର୍ ସାଙ୍ଗେ ସାଙ୍ଗେ ମୁଇଁ ଖାନା ବି ସାରି ଦଉଛେ, କାଁ କରି ବୋଲେ ମୋର୍ ଡ୍ୟୁଟି ବି ଯିବାର ଅଛେ। ତ ଦେଖିପାରୁଥିବେ, ଏବେକା ଆମର୍ ରେଡ଼ି ହେଇସାରିଛେ ଆଲୁ ଭଜା, ଦେଲ୍ ଆଉ ଭାତ୍। ଆଜିର୍ ପାଗ୍ ଯେନ୍ଟା ଥିଲା, ଏଇ ଛତା ନେଇକରି ଡ୍ୟୁଟି ଯିବାର୍କେ ପଡ଼ଲା ମତେ। ତ ଏବେ ଯେନ୍ଟା କି ମୁଇଁ ପହଞ୍ଚି ସାରିଛେ ମୋର୍ କର୍ମସ୍ଥଳୀକେ। ଯେତେ ଥିଲା ଚକୋଲେଟ୍ ଡବା ଆଉ ଜାଣା ବି ଥିଲା ସାଫ ସୁତର କରି କୁରା କରି, ଯେନ୍ଟା କି ସାମାନ ଆସିଥିଲା କାଲି ସନ୍ଧ୍ୟାରେ ବୋଲେ ନି ରଖିଥି, ସେଟା ହିଁ ସବୁ ବାହାର କଲି। ଆଉ ଯେନ୍ଟା ଯେନ୍ ରହବାର୍ କଥା ସେଟିଂରେ ସବୁକେ ରଖଲି। ଆମେ ଯେନ୍ଟା କି ଆଲଫାବେଟିକାଲି ରଖସୁଁ, କାଁ କରି ବୋଲେ ଦେବାର୍କେ ଇଜି ହେସି ଆଉ କଷ୍ଟମରକେ ବେଶୀ ବେଲ୍ ତକ୍ ୱେଟ୍ କରବାର୍କେ ବି ନାଇଁ ପଡ଼େ, ଏନ୍ତା ଆମେ ଆଲଫାବେଟିକାଲି ରଖିଥିଲେ। ଯେତେ ବି ଥିଲା ଛୋଟ ଛୋଟ କାମ ମାନେ ସବୁ ସାରିକରି ଏବେ ଟାଇମ୍ ଟିକେ ଯେନ୍ଟା କି ମିଲଲା କି ମୋର୍ ନୋଟ୍ ଯେନ୍ଟା କି ଗୁଟେ ପଢ଼ବାର୍ ଥିଲା ବୋଲେ ସେଟା ମୁଇଁ କମ୍ପ୍ଲିଟ୍ କରିଦେଲି ଆଜି। ତ ଏବେ ମେଡିସିନ୍ ଜଣେକେ ଡେଲିଭର କରବାର୍ ଥିଲା ବୋଲେ ମତେ ବସ୍ ଷ୍ଟାଣ୍ଡ ଯିବାର୍କେ ପଡ଼ଲା, ଯେନ୍ଟା କି ମୁଇଁ ଅଲରେଡ଼ି ଏଇଟା ବସ୍ ଷ୍ଟାଣ୍ଡକେ ପହଞ୍ଚି ସାରିଛେଁ। ଆମେ ଏଠାନୁ ପହଞ୍ଚେବାର୍ ଥିଲା ସଇଁତଲାକେ। ସଇଁତଲାକେ ଯେନ୍ଟା ବସ୍ ଥିଲା, ଏଇଟା ଗଣପତି ଥିଲା, ଏଥିରେ ମୁଇଁ ଦେଇଦେଲି। ବସ୍‌ର ଫଟୋ ଆଉ କେତେବେଲେ ପହଞ୍ଚିବା ଟାଇମିଂଟା, ସେଟା ମୁଇଁ ପେସେଣ୍ଟକେ କଲ୍ କରିକି କହିଦେଲି ଆଉ ମୁଇଁ ଫିରି ଆସଲି। ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗିଛେ, ଲାଇକ୍, ସବସ୍କ୍ରାଇବ୍ ଆଣ୍ଡ ଫଲୋଟେ କରବା ନାଇଁ ଭୁଲବେ। ଆଉ ଭଲ୍ ନାଇଁ ଲାଗି ବୋଲେ ବି କମେଣ୍ଟରେ ଟିକେ କହିଦେବେ, କାଁ କରି ବୋଲେ ଆପଣଙ୍କର ଗୁଟେ ଗୁଟେ ଲାଇକ୍ ଆଉ କମେଣ୍ଟରେ ମୋଟିଭେଟ୍ ଲାଗ୍ସି ଭିଡ଼ିଓ ବନାବାର୍କେ ଆଗକେ ଆଉ।